ନମସ୍କାର, ଜୟ ମା ମଙ୍ଗଳା। ମୁଇଁ ସ୍ନିଗ୍ଧା ଆପଣମାନକୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆଜି ଆମେ ବାହାରିକିନା ଯାଉଛୁ ଗୁଟେ ୱିକେଣ୍ଡରେ ଲଙ୍ଗ୍ ଡ୍ରାଇଭ୍‌ରେ। ତ କେନ୍‌କେ ଯାଉଛୁ, କାଣା କରୁଛୁ, ଜାନବାର୍ ଲାଗି ଭିଡିଓକେ ଆଗକେ ଦେଖୁନ୍। ତ ଲଙ୍ଗ୍ ଡ୍ରାଇଭ୍‌ରେ ଆମର ଫାର୍ଷ୍ଟ ଡେଷ୍ଟିନେସନ୍ ହଉଛେ କାକଟପୁର ମଙ୍ଗଳା ମନ୍ଦିର। ମା ମଙ୍ଗଳାଙ୍କର ଦର୍ଶନ କର୍ମା। ତାର୍ ଆଗରୁ ପଡୁଛେ ନିମାପଡ଼ା, ଆଉ ନିମାପଡ଼ାର ଛେନା ଝିଲ୍ଲି ବହୁତ ଫେମସ୍। ତ ଆମେ ଇନେ ଅଟକିଛୁ ନିମାପଡ଼ାରେ, ଛେନା ଝିଲ୍ଲି ଟ୍ରାଏ କରମୁ, ତାପରେ ଆମେ ଆଗକେ ବଢ଼ମୁ। ଆମେ ଆସିକିନା ପହଞ୍ଚିଗଲୁ ମା ମଙ୍ଗଳାଙ୍କର ମନ୍ଦିର। ମନ୍ଦିର ବହୁତ ସୁନ୍ଦର ହେଇଛେ ଆଉ ମାଙ୍କର ଦର୍ଶନ କରିକିନା ବି ମନ ବହୁତ ଶାନ୍ତି ହେଇଗଲା। ଆମେ ବାହାରିଲୁ ମଙ୍ଗଳା ମନ୍ଦିରରୁ, ମଙ୍ଗଳା ମାଙ୍କର ଦର୍ଶନ ସାରିକିନା ଏବେ ଯାଉଛୁ ଆମେ ପୁରୀ ଜଗନ୍ନାଥଙ୍କର ଦର୍ଶନ କରି। ବୋଲୋ ଜୟ ଜଗନ୍ନାଥ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ପାପା, କାଣା ପିମା କି? ପଡ଼ିଅ। ପଡ଼ିଅ? ବେସ୍, ବେସ୍, ହେଟା ହିଁ ବାକି ଥିଲା। ପଡ଼ିଅ, ପଡ଼ିଅ ପିମା। ଫାଇନାଲି ଆମେ ଆସିକିନା ପହଞ୍ଚିଗଲୁ ପୁରୀରେ। ଚାଲି ଚାଲିକିନା ବଡ଼ଦାଣ୍ଡରେ ଆମେ ଯାଉଛୁ ଜଗାର ପାଖକେ, ଜଗାର ଦର୍ଶନ ଲାଗି। ଜଗାର ଦର୍ଶନ ସାରିକିନା ଆମେ ଆସଲୁ। ଆଜିର ଭିଡିଓକେ ଇନେ ରଖମା। ଆଶା କରୁଛେଁ ଆପଣମାନକେ ଭିଡିଓଟା ବହୁତ ପସନ୍ଦ ଆସିଥିବା। ତ ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଆଉ ଭିଡିଓ ଯଦି ଭଲ ଲାଗଲା ବେଲେ ଲାଇକ୍‌ଟେ କରବେ। ଧନ୍ୟବାଦ।